ସବକେ ଜୁହାର। ଚାଲ ଆଏଜ୍ ଆମେ ବନାମା ପାଚଲା ମାଖନର ଇଡଲି, ତାର୍ ସାଙ୍ଗେ ବନାମା ଆମେ ବହୁତ ଟେଷ୍ଟି ଆଲୁ ଚନା ଝୋଲ୍। ଇଟା ଇଡଲି ସାଙ୍ଗେ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆମର୍ ଘରେ ଗୁଟେ ବହୁତ ବଡ଼ ପାଚଲା ମାଖନଟେ ଥିଲା, ଅଧାକେ ଆମେ ତରକାରୀ ବନାଲୁନ ଆଉ ଅଧାଟା ଥିଲାନ। ତ ସଭେ କହେଲେ କି ଆଏଜ୍ ପାଚଲା ମାଖନର ଟିକେ ଇଡଲି ବନା ବୋଲିକିରି। ଆଉ ଇଟା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ମୁଇଁ ସବୁବେଲେ ଯେତେବେଲେ ବି ପାଚଲା ମାଖନ ଘରେ ଥିସି, ମୁଇଁ ଏଥି ଇଡଲି ବନାସି। ପାଚଲା ମାଖନରେ ବି ବହୁତ ପ୍ରକାରର ଇଡଲି ବନେଇଛେଁ। ତ ଚାଲ ଆଏଜ୍ ଗୁଟେ ମୁଇଁ ସିମ୍ପଲ୍ ଇଡଲି ରେସିପିଟେ ତମର୍ ମାନକର୍ ସାଙ୍ଗେ ସେୟାର କରବି। ତ ପହେଲା ଆମେ ଇନେ ନେମା ପାଚଲା ମାଖନଟେ, ଏତ୍କି ନି ଲାଗେ, ଆମେ ଟିକେ ହି ଏଥିରେ ୟୁଜ୍ କର୍ମା। ତ ଇନେ ମୁଇଁ ମାଖନକେ ଟିକେ କାଟି ଦଉଛେଁ, ତାପରେ ତାର୍ ଛାଲିକେ ହଟେଇ ଦେମା। ଇ ମାଖନଟା ଦେଖଲେ ଲାଗୁଥିବା କି ଇଟା ସଢ଼ି ଯାଇଛେ ବୋଲିକିରି, ବାକି ଇଟା ନି ସଢ଼ି, ଫ୍ରିଜରେ ଥିଲା ବୋଲିକିରି ଇଟା ପୁରା ବରଫ ହେଇଯାଇଥିଲା। ଆଗରୁ ବାହାର କରବାର୍ ଲାଗି ଭୁଲି ଯାଇଥିଲୁ। ତ ଏଟାକେ ତାର୍ ମଝିର ଇଟା ସବୁ ଯେତ୍କି ଥିବା ବାହାର କରିଦେମା। ତାପରେ ଆମେ ଟିକେ ଛାଲି ଛଡ଼େଇ ଦେମା ତାର୍ ସବୁ। ତାପରେ ଏଟାକେ ଆମେ ଛୋଟ ଛୋଟ ପିସ୍ରେ କାଟିଦେମା। ପାଚଲା ଆମର ଇଡଲି କିଏ କିଏ ଖାଇଛ, ମତେ କମେଣ୍ଟ କରିକିରି ବତାବ। ଆଉ ଏଥି ଆଉ କାଣା କାଣା ରେସିପି ବନସି ଯେ ମତେ କମେଣ୍ଟ କରିକରି ଜରୁର ବତାବ। ଯଦି ମୁଇଁ କିଛିଟା ନି ବନେଇଥିବି ହେଲେ ମୁଇଁ ଏଟାକେ ବନାବା ଲାଗି ଚେଷ୍ଟା କରବି। ତ ଏଛେନ୍ ମୁଇଁ ଇନେ ଗୁଟେ ଗିନା ମୁଇଁ ନେଇଛେଁ ପାଚଲା ମାଖନ, ଯେନ୍ କାଟିଥିଲି ଏଟାକେ ଗୁଟେ ବଡ଼ ସାଇଜ୍ର ଗିନା ଗୁଟେ ଥି ନେଇଛେଁ ଏକ ଗିନା। ଏଥି ପାଏନ୍ ଦେଇକିରି ଆମେ ଭଲ୍ କରି ଧୁଇଦେମା। ତାପରେ କଢ଼େଇଥି ଟିକେ ପାଏନ୍ ଗରମ କର୍ମା, ବେଶୀ ନି, ପୁରା ଅଧା ଗିନା ଲେଖେ। ଆଉ ସେଥି ଆମେ ମାଖନକେ ଦେଇକିରି ଢାକନ୍ ବନ୍ଦ କରିକି ହେଟେ ସିଝବା ଲାଗି ଛାଡ଼ିଦେମା। ଇନେ ମୁଇଁ ମଟର୍ ଚନାକେ 4-5 ଘଣ୍ଟା ତକ୍ ପାଏନ୍ ଥି ବତରେଇ ଦେଇଥିଲି। ଆଗରୁ ମୁଇଁ ଏଟାକେ ଧୁଇକିରି ବତରେଇଥିଲି। ତ ଏଛେନ୍ ଆମେ ଏଟାକେ ଗୁଟେ କୁକର୍ ଥି ଦେଇଦେମା, ଏତାର୍ ପାଏନ୍କେ ଛାନି କରି। ତାପରେ ଇନେ ପାଏନ୍ ଦେମା, ଫିର୍ ଇନେ ଆଲୁ ଦେମା। ତ ଇନେ ମୁଇଁ ଛୋଟ୍ ଛୋଟ୍ ସାଇଜ୍ର ଆଲୁ ଥିଲା ବେଲେ ମୁଇଁ ଛଅଟା ଦେଇଛେଁ। ତାପରେ ଇନେ ଟିକେ ନୁନ୍ ଦେଇଦେମା ଆଉ ଢାକନ୍ ବନ୍ଦ କରିକିରି ଇଟାକେ ଆମେ ସିଝାମା। ମୁଇଁ ଏଥି ହାଇ ଫ୍ଲେମ୍ ଥି ଗୁଟେ ସିଟି ଆଉ ଲୋ ଫ୍ଲେମ୍ ଥି ଗୁଟେ ସିଟି ମାରବାର୍ ତକ୍ ଇଟାକେ ସିଝେଇଛେଁ। ସବୁ କୁକର୍ ଅଲଗା ଥିସି, ତ ଇଟାକେ ସିଝବା ଲାଗି ଅଲଗା ଅଲଗା ଟାଇମ୍ ଲାଗ୍ସି। ଇନେ ଦେଖ, ମାଖନଟା ବି ଭଲ୍ କରି ସିଝି ଗଲାନ। ଇଥି ଦେଖ, ବେଶୀ ପାଏନ୍ ନିନ, ହାଲକା ଟିକେ ଟିକେ ଅଛେ, ହେନ୍ତା ହିଁ ପାଏନ୍ ଦେବ ସିଝାବାର୍ ଲାଗି। ତାପରେ ଇନେ ଦେଖ, ମୁଇଁ ହେଇ ଯେନ୍ ଗିନା ଥି ମୁଇଁ ମାଖନ୍ ନେଇଥିଲି, ହେ ଗିନା ଥି ମୁଇଁ ଇନେ ଏକ ଗିନା ଅଲୁଆ ଚାଉଲ୍ ନେଇଥିଲି, ଆଉ ହେତାକେ ମୁଇଁ ପାଏନ୍ ଥି ଘଣ୍ଟେ ତକ୍ ବତରେଇ ଦେଇଥିଲି। ପହେଲା ଧୁଇ ଦେଇଥିଲି ଚାଉଲ୍କେ, ଧୁଇଲା ପରେ ତାପରେ ଯାଇ ମୁଇଁ ତାକେ ସଫା ପାଏନ୍ ଥି ବତରେଇ ଦେଇଥିଲି। ଘଣ୍ଟେ ଥି ଅଲୁଆ ଚାଉଲ୍ଟା ଆରାମସେ ବତରି ଯିସି। ତାପରେ ପାଏନ୍ ନୁ ଛାନିକିରି ଇଟାକେ ଗ୍ରାଇଣ୍ଡର ଜାର୍ ଥି ଦେଇଦେମା, ସିଝାଲା ମାଖନ୍କେ ଦେମା। ଇନେ ମୁଇଁ ଅଧା ଗିନା ଗୁଡ଼୍ ନେଇଛେଁ, ଇତାର୍ ଜାଗା ଥି ଚିନି ବି ନେଇ ପାରବ, ଗୁଡ଼୍ ଦେଲେ ଟିକେ ବେଶୀ ଟେଷ୍ଟି ଲାଗ୍ସି। ଇତାର୍ ସାଙ୍ଗେ ଟିକେ ଟେଷ୍ଟ ହିସାବ୍ ଥି ନୁନ୍ ଦେବ, ଇତାକେ ଆମେ ଗ୍ରାଇଣ୍ଡ କର୍ମା। ମାଖନ୍ ଆଉ ଚାଉଲ୍ଟା ଟିକେ ଗ୍ରାଇଣ୍ଡ କଲି, ଟିକେ କମ୍ ହେଇଗଲା ପରେ ତାପରେ ମୁଇଁ ଏଥି ଗୁଡ଼୍ ଆଉ ନୁନ୍କେ ଦେଲି, ତାପରେ ଭଲ୍ କରି ଗ୍ରାଇଣ୍ଡ କରିଦେଲି। ଗ୍ରାଇଣ୍ଡ କଲା ପରେ ଏନ୍ତା ଗୁଟେ ଆମେ ବୋଲ୍ ଥି ବାହାର କରିଦେମା ଏତାକେ। ଏଟାକେ ଗ୍ରାଇଣ୍ଡ କଲା ବେଲେ ପାଏନ୍ ଦେଇ ନି ଲାଗେ, ସିଝାଲା ମାଖନ୍ ଆଉ ଗୁଡ଼୍ ଥିନ ଏନ୍ତା ବଢ଼ିଆ ଏଟା ଗ୍ରାଇଣ୍ଡ ହେଇଯିସି। ଯଦି ବି ଟିକେ ଦରକାର ପଡ଼ବା ବେଲେ ଇନେ 1-2 ଚାମୁଚ ପାଏନ୍ ଦେଇପାରବ। ଏଛେନ୍ ଏଥି ଗୁଟେ ତଡ଼କା ଲଗାମା, ତ ସୁରସୋ, ମିର୍ଚା ଆଉ ମିର୍ସିଙ୍ଗା ପତରର ତଡ଼କା ଇନେ ଲଗେଇଦେମା। ଏଟା ଦେଲେ ବହୁତ ବଢ଼ିଆ ଲାଗ୍ସି। ଯଦି ବି ଚାହେଁବ ବେଲେ ବିନା ତଡ଼କା ଥି ବି ଏଟାକେ ବନେଇ ପାରବ। ଏଟାକେ ଭଲ୍ କରି ମିକ୍ସ କରିଦେମା। ତାପରେ ଏଟାକେ ଢାପିକରି ରଖିଦେମା। ହେତ୍କି ବେଲ୍ ତକ୍ ଆମେ ଇନେ ଆଲୁ ଚନାର ତରକାରୀ ବନେଇ ପକାମା। ଇନେ ଦେଖ, କୁକର୍ର ସବୁ ଗ୍ୟାସ୍ ପଲାଲା ପରେ ମୁଇଁ ସିଟି ଖୁଲିକିରି ତାର୍ ଢାକନ୍ ଖୁଲିଛେଁ। ତାପରେ ଦେଖ, ଇନେ ଚନାଟା ବଢ଼ିଆ ସିଝି ଯାଇଛେ। ତ ଏଛେନ୍ ଆମେ ସବୁ ଆଲୁକେ ବାହାର କରିଦେମା ଆଉ ତାର୍ ଛାଲି ଛଡ଼େଇଦେମା। ଏଛେନ୍ ଇତାର୍ ଲାଗି ଗୁଟେ ମସଲା ବନାମା। ଗ୍ରାଇଣ୍ଡର ଜାର୍ ଥି ନେମା ଟିକେ ଲେସୁନ୍, ମିର୍ଚା, ଅଦା, ତାପରେ ଟମାଟର ନେମା। ଗୁଟେ ବଡ଼ ସାଇଜ୍ର ଟମାଟର ନେଇଛେଁ, ଗୁଟେ ବଡ଼ ସାଇଜ୍ର ପିଆଜ ନେଇଛେଁ, 2 ଚାମଚ ଜିରା ନେଇଛେଁ, ଟିକେ ବାଗିର୍ ପାଏନ୍ ନେଇଛେଁ, ଯେନ୍ତା କି ଇଟା ଗ୍ରାଇଣ୍ଡ ହେଇପାରବା ଲେଖେ। ଅଦା ଲେସୁନ୍କେ ମୁଇଁ ନି ଛିଲି, କାଁଜେ କି ହେଟା ଛୋଟ୍ ଛୋଟ୍ ଥିଲା ବେଲେ ହେତ୍କି ମେହନତ୍ କିଏ କରବା ଭାବଲି ମୁଇଁ। ଇନେ କଢ଼େଇ ଗରମ କର୍ମା, 2 ଚାମଚ ତେଲ୍ ଦେମା। ଗରମ ହେଇଗଲା ପରେ ଇନେ ଅଧା ଚାମଚ ସୁରସୋ ଦେମା ଆଉ ମିଡ଼ିୟମ୍ ଫ୍ଲେମ୍ ଥି ସୁରସୋକେ ଫୁଟେଇ ଦେମା। ସୁରସୋ ଫୁଟିଗଲା ପରେ ଇନେ ଗୁଟେ ବଡ଼ ସାଇଜ୍ର ପିଆଜକେ କାଟିଦେମା, ଟିକେ ଇନେ ମିର୍ସିଙ୍ଗା ପତର୍ ଦେମା, ଆଉ ଏଟାକେ ମିଡ଼ିୟମ୍ ଫ୍ଲେମ୍ ଥି ଟିକେ ଲାଲ୍ ହେବାର୍ ତକ୍ ପିଆଜକେ ଭାଜି ଦେମା। ପିଆଜର ଟିକେ କଲର୍ ଚେଞ୍ଜ ହେଇଯିବା ବେଲେ ଆମେ ଇନେ ଟିକେ ହଲ୍ଦି ଦେମା, ଅଧା ଚାମଚ ବାଗିର୍। ଭଲ୍ କରି ମିକ୍ସ କର୍ମା। ତାପରେ ଇନେ ଗ୍ରାଇଣ୍ଡ କରିଥିବାର ମସଲାକେ ଇନେ ଦେଇଦେମା। ଗ୍ରାଇଣ୍ଡର ଜାର୍ ଥି ଟିକେ ପାଏନ୍ ଦେଇକିରି ଯେତ୍କି ବି ମସଲା ବଚିଥିବା ସବୁକେ ଆମେ ଇନେ ବାହାର କରିଦେମା। ତାପରେ ଇନେ ଆମେ ଟିକେ ନୁନ୍ ଦେମା। ତ ନୁନ୍ ବେଶୀ ନି ଦଉଁ, କମ୍ ହିଁ ଦେମା, କାଁଜେ ଆମେ ଚନାକେ ସିଝାଲା ବେଲେ ଦେଇଛୁଁ। ଇନେ ଖାଲି ଗ୍ରେଭି ଲାଗି ଇନେ ନୁନ୍ ଦେମା। ତାପରେ ଟିକେ ଭଲ୍ କରି ମିକ୍ସ କରିକିରି ଢାକନ୍ ବନ୍ଦ କରିକିରି ଇତାର୍ ପାଏନ୍ ଶୁଖବାର୍ ତକ୍ ମିଡ଼ିୟମ୍ ଫ୍ଲେମ୍ ଥି ଆମେ ଟିକେ ଭାଜିଦେମା। ତ ଦେଖ, ଇନେ ପାନିଟା ପୁରା ଶୁଖିଗଲାନ, 2-3 ମିନିଟ୍ ହେଇଗଲାନ। ଇନେ 1 ଚାମଚ ଦେଇଛେଁ ମୁଇଁ ମିଟ୍ ମସଲା, 1 ଚାମଚ ଦେଇଛେଁ କଶ୍ମୀରୀ ଲାଲ ମିର୍ଚ। ଆଉ ଏଟାକେ ଭଲ୍ କରି ମିକ୍ସ କର୍ମା, ତାପରେ ଆଉ 1-2 ମିନିଟ୍ ଭାଜ୍ମା ଏଟାକେ। ଯେତ୍କି ବଢ଼ିଆ ମସଲାଟା କଷି ହେବା, ହେତ୍କି ବଢ଼ିଆ ଲାଗ୍ବା ଆଲୁ ଚନା ତରକାରୀଟା। ଇନେ ଦେଖ, 2 ମିନିଟ୍ ପରେ ମସଲାଟା ଭଲ୍ କରି ଭାଜି ହେଇଯାଇଛେ। ତ ଇନେ ମୁଇଁ ଆଲୁକେ ଟିକେ ଖଣ୍ଡ ଖଣ୍ଡ କରିକିରି ଦେଇ ଦେଇଛେଁ। ତାପରେ ଏଟାକେ ଭଲ୍ କରି ପାତିଆଥି ଜାକି ଜାକିକିରି ପୁରା ବିଲେଇ ଦେମା। ବିଲି ଗଲା ପରେ ଆମେ ଇନେ ଚନାକେ ଦେଇଦେମା। ଫେର୍ ଇନେ ଆମେ ତାକେ ଯେନ୍ ହିସାବଥି ଆମେ ଝୋଲ୍ ରଖବାର୍ ଲାଗି ଚାହୁଁଥିମା, ହେ ହିସାବଥି ଇନେ ପାଏନ୍ ଦେଇଦେମା। ଫେର୍ ଇଟାକେ ଆମେ ଢାପିକରି ଫୁଟବାର୍ ଲାଗି ଛାଡ଼ିଦେମା। ଫୁଟିଗଲା ପରେ ଆମେ ଉପରେ ଟିକେ କାଟିକରି ଧନିଆ ପତର୍ ଦେମା। ଭଲ୍ କରି ମିକ୍ସ କରିକିରି ଇଟାକେ ଆମେ ଗ୍ୟାସ୍ ବନ୍ଦ କରିଦେମା। ତ ଇନେ ରେଡ଼ି ହେଇଗଲା ଆମର୍ ଆଲୁ ଚନା ତରକାରୀ। ଏଛେନ୍ ଆମେ ଇଡଲିକେ ବନାମା। ତ ହେନେ ବେଟର୍ ଥି ଆମେ ଅଧା ଚାମଚ ଦେମା ଖାଇବାର୍ ସୋଡ଼ା ଆଉ ଭଲ୍ କରି ମିକ୍ସ କର୍ମା। ସୋଡ଼ା ଟିକେ ଦେଲେ ସଫ୍ଟ ହେବା ଆଉ ଇଡଲିଟା ଟିକେ ଫୁଲବା। ଇଟାକେ ଚାହେଁବ ବେଲେ ରାତିନୁ ବି ଗ୍ରାଇଣ୍ଡ କରିକିରି ରଖିପାରବ ଆଉ ସକାଲେ ବନେଇ ପାରବ। ଏଛେନ୍ ଗୁଟେ ଇଡଲିର ଏନ୍ତା ମୋଲ୍ଡ ନେମା, ହେଥି ତେଲ୍ ଭଲ୍ କରି ଗ୍ରୀସ୍ କରିଦେମା। ତାପରେ ଇନେ ବେଟର୍ ଦେମା, ଟିକେ ଟିକେ ଇନେ ସବୁ ବେଟର୍ ଦେଇଦେମା। ତାପରେ ଆମେ ଏଟାକେ ଷ୍ଟିମ୍ କର୍ମା ଚାଲ। ତ ଇନେ ମୁଇଁ ଇଡଲି କୁକର୍ରେ ପାଏନ୍ ଗରମ୍ କରି ଦେଇଥିଲି। ଇନେ ପାଏନ୍ ଗରମ୍ ହେଇଗଲାନ। ଏଛେନ୍ ଆମେ ଏନ୍ତା ଇଡଲିର ସବୁ ମୋଲ୍ଡକେ ଇନେ ରଖିଦେମା। ତାପରେ ଢାକନ୍ ବନ୍ଦ କରିକିରି ମିଡ଼ିୟମ୍ ଫ୍ଲେମ୍ ଥି 5-7 ମିନିଟ୍ ତକ୍ ଇଟାକେ ଷ୍ଟିମ୍ କର୍ମା। 5-7 ମିନିଟ୍ ହେଲା ପରେ ଦେଖ, ଇନେ ମୁଇଁ ଚେକ୍ କରଉଛେଁ। ଗୁଟେ ଚକୁକେ ମଝାଥି ଏନ୍ତା ପସେଇଦେମା, ତ ଇଟା ପୁରା କ୍ଲିଅର୍ ବାହାରୁଛେ। ତ ଇଟା ଇଡଲି ଭଲ୍ କରି ଷ୍ଟିମ୍ ହେଇଯାଇଛେ, ଇଟାକେ ବାହାର କରିଦେମା ଏନ୍ତା। ଦେଖ, ଟିକେ ବାଗି ଚାମୁଚ୍ ଥି ପାଏନ୍ ଲଗେଇଦେବ, ତାପରେ ବାହାର କରବ ହେଲେ ଇଡଲିଟା ବଢ଼ିଆ ବାହାରସି, ବିଲକୁଲ ନି ଚିପକେ। କେତେ ସଫ୍ଟ ବନିଛେ ଆଉ କେତେ ସ୍ପଞ୍ଜି ହେଇଛେ। ଖାଏବାର୍ ଲାଗି ତ ବହୁତ ଟେଷ୍ଟି ଲାଗ୍ସି। ଥରେ ଇଟାକେ ବନେଇକିରି ଦେଖବ, ବହୁତ ବଢ଼ିଆ ଲାଗ୍ବା। ମୁଇଁ ଇ ଇଡଲିରେ କେଭେ କେଭେ ମଝିରେ ପୁର୍ ଦେଇକିରି ବନାସି, ନଡ଼ିଆ ଆଉ ଗୁଡ଼ର ପୁର୍, ହେଟା ବି ବହୁତ ବଢ଼ିଆ ଲାଗ୍ସି। ଏନ୍ତା ଇଡଲି ବନେଇକିରି କିଏ କିଏ ଖାଇଛ, ମତେ କମେଣ୍ଟ କରିକିରି ବତାବ। ଆଉ ଆଜର ଇ ଇଡଲି ଆଉ ଆଲୁ ଚନା ତରକାରୀ ରେସିପିଟା କେନ୍ତା ଲାଗଲା, ମତେ କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବାର୍ ନି ଭୁଲବ। ଆଉ ଚ୍ୟାନେଲରେ ନୂଆ ଅଛ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ନି ଭୁଲବ। Thank you.